ଦେଖୁନ୍, ଇଟା ଅଛି ପୂର୍ବ ସାଇଡ଼୍ରେ, because ଇଟା ଇଭିନିଂ ଟାଇମ୍ ଏ, ଆଉ ଏଖେନ୍ ପଶ୍ଚିମ ଆଡ଼େ ଅଛି ସୂର୍ଯ୍ୟଟା। ପଶ୍ଚିମ ଆଡ଼େ ଯେତେବେଲେ ଖରାଟା ପଡୁଛେ ବେଲେ ଇଆଡ଼େ ପୂର୍ବ ଆଡ଼େ ହଉଛେ, ହେଥିର୍ଲାଗି ପୂର୍ବ ଆଡ଼େ ହେଇଛେ ବେଲବୁଡ଼ା ବେଲେ। ଆଉ ସକାଳେ ବେଲେ ଯଦି ହେଇତା ବେଲେ ପଶ୍ଚିମ ଆଡ଼େ ହେଇତା ରେନବୋ। ସୂର୍ଯ୍ୟଟା ଇଆଡ଼େ ପଡ଼ିଥିତା ପୂର୍ବ ଆଡ଼ୁ ବେଲେ ପଶ୍ଚିମ ଆଡ଼େ ସ୍କାଟରିଂ ହେଇଥିତା ବେଲେ ପଶ୍ଚିମ ଆଡ଼େ ରେନବୋ ହେଇଥିତା। ଆଉ ଦ୍ୱିପହର ବେଲେ ସିଧା ପଡ଼୍ସି ବେଲେ ହେତେବେଲେ ନି ହଏ। ସୂର୍ଯ୍ୟ କିରଣ ସିଧା ଥିଲେ ରେନବୋ ନି ହଏ। ଆପଣମାନେ ତ ଜାନିଛନ୍, ବର୍ଷା ମାସେ ହିଁ ହେସି ରେନବୋ। ବର୍ଷା ହେସି, ତାପରେ ବର୍ଷା ଯେତେବେଲେ ଛାଡ଼ି ଯାଏସି, ସେଦିନ ହେସି ରେନବୋ। ଛୋଟ୍ ଛୋଟ୍ ଜଳ କଣିକା ମାନେ ଯେତେବେଲେ ରହିଯାଇଥିସି ଆଟମୋସ୍ଫିୟର ନେ, ସେଥି ଯେତେବେଲେ ଖରାଟା ପଡ଼୍ସି, ସେଟା ସ୍କାଟରିଂ ହେସି ଆଉ ରେନବୋ ଦିଶ୍‌ସି। ସ୍କାଟରିଂ ହେସି ବେଲେ ତେର୍ଛା ଯେତେବେଲେ 40ରୁ 42 ଡିଗ୍ରୀ ତେର୍ଛା ହେଇସି ସନ୍ ରେଟା, ସୂର୍ଯ୍ୟ କିରଣଟା, ହେଥିଲାଗି ରେନବୋଟା ଟେଢ଼ା ହେସି। ଆଉ ପର୍ପଲ୍ କଲର୍, ବାଘ ନିଶ ହନାଲା ଥିସି, ବାଇଗଣୀ କଲର୍ଟା ବେଶୀ ସ୍କାଟରିଂ ହେସି ବୋଲିକରି ହେଟା ତଲ୍ଦି ରହେସି, ଆଉ ରେଡ୍ କଲର୍ଟା କମ୍ ହେସି ବୋଲିକରି ଲାଲ୍ଟା ଉପର୍ ଦି ରହିଥିସି। କେତେ ପ୍ୟାରା ଲାଗୁଛେ ଦେଖୁନ୍ ରେନବୋ। କେତେ ଭଲ୍ ଲାଗ୍ସି ଦେଖବାର୍ ଲାଗି। ଜଳ କଣିକା ମାନେ ଯେତେବେଲେ ରହିଯାଇଥିସି ଆଟମୋସ୍ଫିୟର ନେ, ସେନ ଖରାଟା ପଡ଼୍ସି ବେଲେ ସେଟା ପ୍ରିଜମ୍ ହିସାବେ କାମ୍ କର୍ସି। ସେନ ଛିଙ୍ଗଲି କରି ଆଏସି ଯେତେବେଲେ ଖରାଟା ତଲ୍ଦି, ହେତେବେଲେ ସ୍କାଟରିଂ ହେଇସି। ସାତଟା କଲର୍ ମିଶିକରି ବନିଥିସି ହ୍ୱାଇଟ୍ କଲର୍ ସୂର୍ଯ୍ୟ କିରଣଟା। ସେଟା ଯେତେବେଲେ ସ୍କାଟରିଂ ହେଇସି, ତାର୍ ସାତଟା କଲର୍ ଅଲଗା ହେଇଯିସି। ବେଲେ ଆମକୁ ରେନବୋ ଦିଶ୍‌ସି, ପ୍ୟାରା ପ୍ୟାରା ରେନବୋ। ଜୁହାର, ଆପଣମାନଙ୍କୁ ସ୍ୱାଗତ ଆଉ ଗୁଟେ ନୂଆ ଭିଡିଓରେ। ଆଉ ଏଇଟା ତ ବର୍ଷା ମାସ ଚାଲିଛେ, ବାକି ଆଜି ଟିକେ ବର୍ଷା ନାଇଁ ହେବାର, ଶୁଖା ପାଗ ଅଛେ। ତ ବାଦଲ ଦେଖୁନ୍ କେନ୍ତା ଦିଶୁଛେ। ଆଜି ରେନବୋ ବି ହେଇଛେ, ମୁଇଁ ଆପଣମାନଙ୍କୁ ଦେଖାଉଛେ। ବାକି ମୋର୍ ଫୋନ୍ ଆନବାର କେ ରେନବୋଟା ଟିକେ ମେଟି ଗଲା। ସେଟା ଦେଖୁନ୍ ଇନ୍ଦ୍ରଧନୁ, ଆଜି ଇନ୍ଦ୍ରଧନୁ ହେଇଛେ। ଗଲା ବରଷ ମୁଇଁ ଦେଖିତେ, ଏଇ ବର୍ଷ ଦେଖିଲି, ଭଲ୍ ଲାଗଲା। Wow, wow. ମେଟି ଗଲା ଲୋ, ହେତେବେଲେ ମୁଇଁ ଯେତେବେଲେ ଦେଖିଲି କିନି ପୁରା ବଢ଼ିଆ ହେଇଥିଲା। ମୋର୍ ଫୋନ୍ ଆନତେ ଆନତେ ମେଟି ଗଲାନ। ଇ ସେଟା ଆଉ ଦେଖା ନି ଯିବାର ନ ଇଦି। ଇ ପାଖଟା ବି, ଇଟା ବି କେତେ ମାନେ ହାଲକା ଜଣା ପଡୁଛେ ଏଖେନକା। ପକ୍ଷୀ ମାନେ ଆସୁଛନ୍ ଉଡ଼ି, କେନ୍ତା ସୁନ୍ଦର ଲାଗୁଛେ ରେନବୋ। ଇ ରେନବୋର ମଝି ନେ ଆଇଥିତେ ବେଲେ ଭଲ୍ ଲାଗିଥିତା। କାଇଁ ଗଲା ରେନବୋ? ରେନବୋ ଗାୟବ ହେଇଗଲା। ଆଜି ବଢ଼ିଆ ସୁନ୍ଦର ଲାଗୁଛେ ବୋ ପରିବେଶଟା। କେତେ ସୁନ୍ଦର ଲାଗୁଛେ ରେ, ବାଦଲଟା ମସ୍ତ ଲାଗୁଛେ। ରେନବୋ ହେଇଛେ। ବର୍ଷା ହେବା ହେବା, ତାପରେ ବର୍ଷା ଛାଡ଼ିଦେଲେ ବାଦଲଟା କେତେ ସୁନ୍ଦର ଲାଗ୍ସି ଦେଖୁନ୍। ଆପଣମାନେ ତ ଜାନୁଛନ୍ ଇ ବିଷୟରେ, ଆଉ କାଣା କହେବି, ଖାଲି ନଜାରାକେ ଦେଖୁନ୍ ଆଉ ମଜା ନଉନ୍। यहाँ पर अभी डांस चल रहा है। अभी हम आए थे इवनिंग वॉक के लिए। ଉଫ୍, ମସ୍ତ ଲାଗୁଛେ। ଓ ଭଲେ ବାହାରି କରି ଆଇଲି, ଆଜି ରେନବୋ ଟିକେ ଦେଖବାର୍ କେ ମିଲଲା। ଘରୁ କେଭେ ନି ବାହାରେ ଯେ କିଛି ମତେ ଦେଖବାର୍ କେ ନି ମିଲେ। କାଇଁ ଆଇଛୁ ଏଖେନ୍ ଆମେ? ବୁଲି। ବୁଲି। ନଜାରା। ବାହ, ବାହ, ବାହ। ସବୁଆଡ଼େ ଗ୍ରୀନ୍ ଗ୍ରୀନ୍, ଏଖେନ୍ ସାଙ୍ଗେ ସାଙ୍ଗେ ବାଦଲ ବି ଖାପି ଦେଲା, ଦେଖୁନ୍। ମତେ ବାଦଲ ବେଶୀ ଭଲ ଲାଗୁଛେ। ଏଲିୟନ ମାନେ ଉତରଲା ବେଲେ ଯେନ୍ତା ସେ ମୁଭିରେ ଦେଖାସନ୍, ବିଲକୁଲ ହେନ୍ତା ହେଇଛେ, ଦେଖି ପାରୁଥିବେ। ଆଜିକା ଟାଇମ୍ ଲାପ୍ସ କଲେ ବଢ଼ିଆ ହେବା ପୁରା। ମାନେ ଦିନ ବେଲେ କରିଥିଲି ଏତକ, ଏଖେନ୍ ବାଦଲଟା ଭଲ ଜଣା ପଡ଼ବା କି? ବହୁତ ଖୁସି ଲାଗୁଛେ। ଭଲସେ ଦେଖା, ଭଲସେ ଦେଖା। ଇଆଡ଼େ ବାଦଲଟା କେନ୍ ଗଲା, କଲିଆ ହେଇଗଲା। ସେତେବେଲେ ଭଲ ଦିଶୁଥାଏ, ବ୍ଲୁ ହେଇଥିଲା ବେଲେ ଭଲ ଲାଗୁଥିଲା। ସିଆଡ଼େ ମାନେ ଦେଖେ, କୁହୁଲାଟା ଯାଉଛେ କି ନି, ବର୍ଷା ହେବା, ମେଘଟା ଯାଉଛେ, ହେଲେ ଟାଇମ୍ ଲାପ୍ସ କରବ, ବଢ଼ିଆ ହେସି ପୁରା। ବର୍ଷା ହେବା, ମେଘ ଯାଉଛେ ଦେଖୁନ୍। ମେଘ କାଁ ବୋଲସନ୍, ବାଦଲ କୁଦୁଛେ କି ମେଘ କୁଦୁଛେ ଯେ ହେଟା ହଉଛେ। ଆର୍ ଟିକେ ଦିନ ଥିଲା ଆଉ ଆସିଥିଲେ। ଦେଖି ପାରୁଥିବେ ହେନେ କେନ୍ତା ମସ୍ତ ଛାଇ ବି ପଡ଼ିଛେ ବେଲେ ଭଲ ଦେଖା ଯାଉଛେ ଗଛର ଫେର୍ ଇଏର। ଆଉ ଟିକେ ଦିନ ଥିଲା ଆଉ ଆସିଥିଲେ ବଢ଼ିଆ ହେଇତା। ସୁଜି ବସିଥିଲା ଘରେ ବୋ, ବଢ଼ିଆ ସୁନ୍ଦର ଗୋଟେ ବଢ଼ିଆ ଲାଗିଥିଲା। ମତେ ହେ ପୋର୍ସନଟା ସେ ଏଲିୟନ ମାନେ ଉତରଲା ଟାଇପର ଲାଗୁଛେ। ମତେ ଇଆଡ଼େ ଯେତେବେଲେ ବ୍ଲୁ ହେଇଥିଲା ବାଦଲଟା, ରେନବୋ ହେଇଥିଲା, ସେତେବେଲେ ବେଶୀ ଭଲ ଲାଗୁଥିଲା। ମୋର୍ ଫୋନ ଆନତେ ଆନତେ ରେନବୋଟା ପଲେଇଗଲା। ଆମର୍ ଗାଁର ବନ୍ଧ ଦେଖୁନ୍, ପାଏନ୍ ଭରି ଗଲାନ ବର୍ଷା ହେଲା ଯେ। ଏ ବାବୁ, ଇନେ କିଏ ଗାଧସି ଗା ଡେଗି ଡେଗି ଡେଲି ସ୍କୁଲ ଗଲା ବେଲେ? SATYABRATA। ଆପଣମାନଙ୍କୁ ତ ରେନବୋ ତ ଦେଖାଲି, ଇଟା ଗୋଟେ ଦେଖି ଫୋନ୍ ଷ୍ଟଣ୍ଟ ଗୋଟେ। ଉପରକେ ଉଠ। ଦେଖ, ଦୁଇଟା ଉଠିଛି। ଦେଖ, ଦୁଇଟା ଉଠିଛି। ଗାଡ଼ି ଅଛି, ଗାଡ଼ି ଅଛି। ଉଠ, ଏଟା। ବାଇକ୍ ଆସୁଛେ, ରୋଡ ନୁ ହଟ। ମୁଇଁ ଯେତେବେଲେ ଦେଖି ପକାଲି ଆକାଶ୍ ନେ ରେନବୋ ହେଇଛେ, ତ ମୁଇଁ ଭାବଲି ଆପଣମାନଙ୍କୁ ରେନବୋ ଦେଖେଇଦେବି, ପ୍ଲସ୍ ବର୍ଷା ମାସେ ଆମର୍ ଗାଁର ଦୃଶ୍ୟ ଟିକେ ଦେଖେଇଦେବି ବୋଲି ଭାବଲି। ଆଉ ଫୋନ୍ ଧରିକିରି ଆସଲି, ଆସଲା ବେଲକେ ଅନ୍ଧାର ହେଇଗଲା, ଜହ୍ନ ମାମୁଁ ବି ବାହାରି ଗଲାନ। ଉଫ୍, ମଶା ଚାବଲାନ। ମୁଇଁ ଯେତେବେଲେ ଦେଖିଲି ଆକାଶ୍ ନେ ରେନବୋ ହେଇଛେ, ତ ଆପଣମାନଙ୍କୁ ଦେଖାବି ବୋଲି ଫୋନ୍ଟା ନେଇକିରି ଆସଲି, ବାକି ମୋର୍ ଫୋନ୍ ନେଇକିରି ଆବାର୍ କେ ରେନବୋଟା ଅଧା ମେଟି ଯାଇଥିଲାନ। ଆଉ ବିଲ୍ ବି ବୁଡ଼ିଗଲା, ତ ମୁଇଁ ଆପଣମାନଙ୍କୁ ଆଉ କିଛି ଦେଖେଇ ନି ପାରଲି। ମୋର୍ ଭାଇ ବୁଲୁଛେ ସାଇକେଲ ଥି। ଏଇଟା ବେଲ୍ ବୁଡ଼ିଆ ଟାଇମ୍ ଏ, 6:30 ହେଇଗଲାନ ଅଲରେଡ଼ି। ରୋଡ ସାଇଡ୍ ନେ ଅଛେ, ଦେଖୁନ୍ ଗାଡ଼ି ମାନେ ଯାଉଛେ। ତ ଆପଣମାନଙ୍କୁ ଆଉ କିଛି ଦେଖେଇ ନି ପାରଲି, ଅଲଗା କେବେ ଦେଖେଇଦେବି ବଢ଼ିଆ ସୁନ୍ଦର ଦୃଶ୍ୟ, ମସ୍ତ ବାଦଲ ବଢ଼ିଆ ହେଇଥିସି, ଗଛ ପତ୍ର ମାନେ ମସ୍ତ ଦିଶୁଥିସି। କେବେ ଟିକେ ଦିନ ବେଲା ଆସଲେ ସୁଟିଂ କରିକି ଆପଣମାନଙ୍କୁ ଦେଖେଇଦେବି। ଦେଖୁନ୍ ଗାଡ଼ି ମଟର ମାନେ ଯାଉଛେ, ମୁଇଁ ରୋଡ ସାଇଡ୍ ରେ ବସିଛେ ଏଖେନ୍। ଏଖେନ୍ ଯିବି ଘରକେ, ମଶା ବି ଚାବଲାନ, ବେଲ୍ ବୁଡ଼ଲାନ। ଭିଡିଓ କେ ଏଣ୍ଡ ତକ୍ ଦେଖବାର୍ ଲାଗି ଧନ୍ୟବାଦ। ଫିର୍ ଭେଟେମା ଏନ୍ତା ଗୁଟେ ନୂଆ ବ୍ଲଗ୍ ରେ, ହେତେ ବେଲ୍ ତକ୍ ଟାଟା, ବାଏ ବାଏ।